ତ ଦେଖ, 5 ନମ୍ବର ଆମକୁ କାଣା ପ୍ରମାଣ କରବାର ଲାଗି କହେଲା, tan 62 degree equals to ଆମର cos 17 degree plus sin 17 degree divided by cos 17 degree minus sin 17 degree। ତ ଆମେ କାଣା ଇନୁ LHS tan 62 degree, tan 62 degree ଆମେ ତ ହେନ୍ତା କିଛି କରି ନାଇଁ ପାରୁଁ। Tan 62 ଡିଗ୍ରୀ କେ ଇଟା କାଣା କରି ପାରମା? କାଣା କାଣା ମିଶିକରି tan ଆମର 62 ହେବା କି, କାଣା କାଣା କେ ମିଶେଇଲେ tan 62 ହେବା? ଆମେ କେତେ ସାଙ୍ଗେ କେତେ କେ ମିଶାମା ଯେ 62, 90 ହେବା? ଇଟାର ସାଙ୍ଗେ କେତେ ମିଶାଲେ 90 ହେବା? Tan 45 ସାଙ୍ଗେ। ପ୍ଲସ୍ 17 ହେବା। ଦେଖ ତ, 62 ଡିଗ୍ରୀ ଆମର କେତେ? 5, 7 5 12, 4 1 5 1 6, ଠିକ୍ ଅଛେ। 62 କେ ଭଙ୍ଗା ହେଇଛେ, ହେଲା। 45 ଥି କାଇଁ ଭାଙ୍ଗଲା? ଗୁଟେ 45 ଡିଗ୍ରୀଟେ ଅଛେ, ଆମେ ପାଇପାରମା। ଫିଙ୍ଗର ଟିପ୍ସ କେ ସୋ କର, 45 ଡିଗ୍ରୀର ଭ୍ୟାଲୁ କିଛି ଅଛେ, 17ର କିଛି ଭ୍ୟାଲୁ ନାଇନ, କିନ୍ତୁ 45ର ଅଛେ, 45 ଡିଗ୍ରୀର, ହେଥିର୍ଲାଗି 45 ଡିଗ୍ରୀ ଗୁଟେ ନିଆ ହେଇଛେ। 62 କେ ହେନ୍ତା ହିସାବେ ଭଙ୍ଗା ହେଇଛେ ଆମର 45 ଡିଗ୍ରୀ, ହେଲା। ତ ଇହାନି ଆମେ କାଣା ଦେଖଲା, ତୁମେ ଦେଖ, tan A plus B। ତ A ଜାଗାରେ ତୁମେ 45 ଡିଗ୍ରୀ କେ ଦେଖ ଓ B ଜାଗାରେ ତୁମେ 17 ଡିଗ୍ରୀ କେ ଦେଖ, 17 ଡିଗ୍ରୀ କେ। ତ ତୁମକୁ ଇତେ ସୂତ୍ର କାଣା ମିଲବା? Tan A plus B ର ସୂତ୍ର କାଣା ହେଗା? Tan A plus tan B divided by 1 minus tan A into tan B। ତ ଇ ସୂତ୍ର କେ ଇନୁ ପକେଇ ନିଅ, ଏତ୍କି ଦରକାର ହେ ତୁମକୁ ଖାଲି। ଇନୁ ଆନିକି ଥୋଇ ନେଲେ ହେଇଯିବା। କର ତ, ନାଇଁ ହେଲେ ଫିର୍ ବତାମି। ମାନେ ବାହାର କରି ପାରିଛ, ଭଲ୍ କଥା, ବହୁତ ବଢ଼ିଆ। ଯେନ୍ ମାନେ ନାଇଁ ବାହାର କରିପାରି, ଆମେ ଇନୁ କରିନେମା। ଠିକ୍ ଅଛି। ମୁଇଁ କାଣା କହେଲି? Tan, ଏଟା କାଣା? A plus B, tan A plus B, ଏ ଯେନ୍ ଲିଖା ହେଇଛେ, tan A plus B ର ସୂତ୍ର ପଡ଼ିଛେ। ତ ଇ ଜିନିଷ୍ କେ ଆମେ ଇନୁ ଲିଖମା, ଫରକ କାଣା? A ଜାଗାରେ 45 ଡିଗ୍ରୀ ଓ B ଜାଗାରେ ଆମର 17 ଡିଗ୍ରୀ ଲିଖମା, ହେତ୍କି ଏକା, ହେଲା। ତ ଆମେ କାଣା ଲିଖିପାରମା? Tan 45 degree plus tan 17 degree divided by 1 minus tan A। ଏ ଜାଗାରେ କେତେ ଆମେ ନାଇଁ ସାର୍ 45 ଡିଗ୍ରୀ ନେବାର ଅଛି, ବେଲେ ଆମେ କେତେ ନେମା? Tan 45 degree minus B, ହେଲା। Tan B, B ଜାଗାରେ କେତେ ନେବାର ଅଛି? B ଜାଗାରେ ଆମର 17 ଡିଗ୍ରୀ ନେବାର ଅଛି, ତ ମାଇନସ୍ tan 17 degree. ଆମେ tan 45 ର ଭ୍ୟାଲୁ ଜାନିଛୁଁ 1 ଏ ବୋଲି, ହେଲା। ତ ଇନୁ tan 45 ଜାଗାରେ ଆମେ କାଣା 1 ଲିଖିନେଲା, plus tan 17 degree divided by, ହେଲା, ଇନୁ 1 ମାଇନସ୍ tan 45 ର ଭ୍ୟାଲୁ 1 ମାଇନସ୍ tan 17। ଉପରେ 1 ପ୍ଲସ୍ tan 17, ତଲେ 1 ମାଇନସ୍ 1, 1 ମାଇନସ୍ 1 ମାଇନସ୍ tan 17 degree. ଉଲ୍ଟି ଗଲା ତ। ଦୁଇଥର ମାଇନସ୍ ଦେଇଥିଲି, ଏଇଟା ଇଣ୍ଟୁ ଏ। ତ ଆମେ କାଣା କରିପାରମା? ଉପରଟା 1 ପ୍ଲସ୍ tan 17 ଡିଗ୍ରୀ ଲିଖିନେମା। ତଲେ କାଣା? ତଲଟା କେନ୍ତା କରିପାରମା ଆମେ? ଇଟା 1 ବିଯୋଗ 1, ପ୍ଲସ୍ 1 ମାଇନସ୍ 1 କ୍ୟାନସେଲ୍ ଆଉଟ୍ କର୍ମା କି ମାଇନସ୍ 1 ଥି tan 17 କେ ଗୁଣନ କର୍ମା? ପହଲେ କହ ତ, ଡାଉଟ୍ ଟି କ୍ଲିୟର କର। ବ ର ହ ଗୁ ମି ଫେ, ହେଁ ବାବୁ, ବ ର ହ ଗୁ ମି ଫେ। ଫେଣାଟା ଲାଷ୍ଟ କେ, ଫେଣା ମୂଲୁ ଯଦି କାଟି ନେବ ବେଲେ ଭୁଲ ହେଇଯିବା, ପ୍ଲସ୍ ମାଇନସ୍ କ୍ୟାନସେଲ୍ ହେଇଯିବା, କ୍ୟାନସେଲ୍ ହେଇଗଲେ ଭୁଲ ହେଇଯିବା। ପହେଲା ବନ୍ଧନୀ, ତାପରେ ର ବେଲେ ଗୁଣନ, ହ ବେଲେ ହରଣ, ଫିର୍ ଗୁ ବେଲେ ଗୁଣନ। ବେଲେ ପହେଲା ଗୁଣନର କାମ କରବ, ବେଲେ ଯାଇକି ରାଇଟ୍ ହେବା, ବୁଝିପାରିଲ କି? ତ ଇ ମାଇନସ୍ 1ଟା ମାଇନସ୍ 1, ଇ 1 ମାଇନସ୍ଟା 1 ମାଇନସ୍ ଥାଉ, ଇ 1ଟା 1 ଥାଉ। ଇ ମାଇନସ୍ 1 ସାଙ୍ଗେ tan 17 କେ ଗୁଣନ କର। ମାଇନସ୍ 1 ସାଙ୍ଗେ tan 17 କେ ଗୁଣନ କଲେ ଯେନ୍ଟା ବି ଆସବା ମାଇନସ୍ରେ ଆସବା, ମାଇନସ୍ tan 17। ତ ଉପରେ ହେଲା 1 ପ୍ଲସ୍ tan 17 divided by, ତଲେ ଆସଲା 1 ମାଇନସ୍ tan 17। କିନ୍ତୁ ଆମକୁ ଏତ୍କି ପ୍ରମାଣ କରବାର୍ ଲାଗି ନାଇଁ କହି, ପ୍ରମାଣ କରବାର୍ ଲାଗି ଇଟା କହିଛେ, ଏଟା RHS କରବାର୍ ଲାଗି କହିଛେ, ଠିକ୍ ଅଛେ। ଇ ସାଇଡ୍ ଇଟା ଲିଭି ନଉଛେ। ଆମେ ଜାନିଛୁଁ tan ଥିଟାର ଭ୍ୟାଲ୍ୟୁ କେତେ? Tan ଥିଟାର ଭ୍ୟାଲ୍ୟୁ କେତେ? Sin theta by cos theta, ହେ କି? Tan ଥିଟାର ଭ୍ୟାଲ୍ୟୁ ଏଟା। ତ ଆମେ ଯେନ୍ tan 17 ଅଛେ, ହେ ଜାଗାରେ ଆମେ ଏତ୍କି ଲେଖିନେମା। ତ ହେଟା ତ ବତାବାର୍ ଲାଗି କହେଲି, ଇତାର ପରେ ଇଟା। ତ ଯେନ୍ 1 ଅଛେ, 1 ଲିଖଲି, ପ୍ଲସ୍ tan 17 ଜାଗାରେ ମୁଇଁ କାଣା ଲିଖମି? Sin 17, sin theta ଜାଗାରେ 17 ଲେଖା ହେଲା, cos theta ଜାଗାରେ cos 17 ଡିଗ୍ରୀ ଲେଖା ହେଲା। ବୁଝିପାରିଲା? କିଏ ନାଇଁ ପାରିଲା ବେଲେ କହ। ଡିଭାଇଡେଡ୍ ବାଇ ଦିଆ ହେଇଥିଲା, ଡିଭାଇଡେଡ୍ ବାଇ ଦିଆ ହେଲା। 1 ମାଇନସ୍, ତାରପରେ ଇନୁ ଫେର୍ tan 17 ଅଛେ, ବୋଇଲେ tan ଜାଗାରେ ଆମେ କେତେ ଲିଖମା? Tan 17 ଜାଗାରେ tan ଥିଟାକେ ଦେଖ, tan ଥିଟାରେ ଆମର କାଣା ଅଛେ? Sin theta by cos theta. ଫେର୍ ହେନ୍ତା ଇନୁ କାଣା ହେବା ଆମର? Sin 17 degree by cos 17 degree. ବୁଝିପାରିଲ କି ନାଇଁ? ସେତେବେଲେ ଆରେ ନମ୍ବର ଥି ଯେନ୍ ଛୁଆଟି ପଚରୁଥିଲା ଆମକୁ, କାଣା ଡାଇରେକ୍ଟ ହେଇଗଲା ସାର୍ ବୋଲୁଥିଲା, ଡାଇରେକ୍ଟ ନାଇଁ କରୁ ହାନି। ଦେଖ, ହେଲା, ଇନୁ ତଲେ କିଛି ନାଇନ ପିଲେ, ଇନୁ ତଲେ କିଛି ନାଇନ ବେଲେ 1 ଅଛି, ହେନ୍ତା ଇନୁ ବି କିଛି ନାଇନ ବେଲେ ତଲେ 1 ଅଛି। ଏହାନି 1 ଆଉ cos 17 ର ଭ୍ୟାଲୁ ଯଦି ଆମେ ଲସାଗୁ ନେମା ବେଲେ କେତେ ଆସବା? କହ, କହ। 1 ସାଙ୍ଗେ କୌଣସି ସଂଖ୍ୟାକେ ଗୁଣନ କଲେ କି ହରଣ କଲେ ସେହି ସଂଖ୍ୟା ଆସସି। ତ ଇଟା ତ କାହିଁ ପଣିକିଆ ଖଣ୍ଡାରେ ନାଇନ, ତ କାଣା କର୍ମା? ଇଟା 1 ସାଙ୍ଗେ ଗୁଣନ ହେଇଯିବା, ଆସିକି କେତେ ବି ଆମର cos 17 degree. ବୁଝିପାରିଲା କି ନି? Cos 17 degree ଆସଲା। ତ ଏହାନି ଇ cos 17 ଡିଗ୍ରୀକେ ଆମେ ଇଟାର ସାଙ୍ଗେ ଯଦି ହରଣ କର୍ମା ବେଲେ 1 ସାଙ୍ଗେ cos 17 degree ହରଣ କଲେ କେତେ ଆସବା? ସେଇ cos 17 degree. ସେହି cos 17 ଡିଗ୍ରୀକେ ଆମେ ଯଦି 1 ସାଙ୍ଗେ ଗୁଣନ କର୍ମା ବେଲେ କାଣା? 1 ଗୁଣନ cos 17 degree ହେଲା, ପ୍ଲସ୍ ଉପରେ କେତେ ଅଛେ? ଏ ଦେଖ, ଉପରେ ଯେତ୍କି ଅଛେ ହେତ୍କି ଲିଖିନ। ଏ ଦେଖ, ତାରପରେ ଇଟା ସାଙ୍ଗେ, ଇ cos ସାଙ୍ଗେ cos କେ ଯଦି ଆମେ ହରଣ କର୍ମା ବେଲେ କେତେ ଆସବା? 1। 1 ସାଙ୍ଗେ ଯଦି ଆମେ, ହେଲା, ଆମେ ଯଦି 1 ସାଙ୍ଗେ ସେ ଫିର୍ ଗୁଣନ କର୍ମା ବେଲେ କେତେ ଆସବା? ଇ 1 ସାଙ୍ଗେ sin 17 କେ ଏନ୍ତା କରବାର୍ ଲାଗି କୁହାହେଇଥିଲା ସେତେବେଳେ, ହେଲା। ତ ଏନ୍ତା ନାଇଁ କରବ, ତ ତୁମକୁ ବୁଝାବାର୍ ଲାଗି କୁହାହଉଛି। ଇଟା 1 ସାଙ୍ଗେ cos 17 ଗୁଣନ ହେଇଗଲେ କେତେ ହେଇଗଲା? Cos 17 degree ହେଇଗଲା। 1 ଇଣ୍ଟୁ sin 17 ର ଭ୍ୟାଲୁ କେତେ ହେବା? 1 ସାଙ୍ଗେ ସେଇ sin 17 ଗୁଣନ ହେଇଗଲେ sin 17 ହେଇଗଲା, ହେଲା। ଇଟା ହେଇଗଲା ଏତ୍କି। ଇ ଖାଲି ଉପରଟା ଆମେ କଲା, ହେଁ, 1 by 1 plus sin 17 by cos 17, ଏତ୍କିର ଖାଲି ଭ୍ୟାଲୁ ଏତ୍କି କରାହେଇଛେ। ଇନ୍ ଡିଭାଇଡେଡ୍ ବାଇ କରାହେଇଛେ, ଇହାନି ଫିର୍ ଇଟା ଡିଭାଇଡେଡ୍ ବାଇ ଚିହ୍ନ ଦିଆହେଲା, ଇହାନି ଫିର୍ ଇ 1 divided by 1 minus sin 17 by cos 17, ଇ ଦୁଇଥିରେ ଫିର୍ ଲସାଗୁ ବାହାର କରବ। ହେତ୍କି ବେଲେ ଯେନ୍ତା cos 17 ବାଇ cos 17 ର 1 ର ଲସାଗୁ କରାହେଇଥିଲା, ଇହାନି 1 ଓ cos 17 ର ଲସାଗୁ କେତେ ଆସବା? ସେଇ ସେମ୍, ହେ କି ନି? ଇଟା ବି cos, ହଁ, ଠିକ୍ ଅଛେ, cos 17 ଆସଲା। ଉପରେ କେତେ ହେବା କା? ଆମେ cos 17 କେ 1 ସାଙ୍ଗେ ଯଦି ହରକୁ ହରରେ ହରିବା, ହେ କି ନି? ଇଟା ସାଙ୍ଗେ ଇଟା ହରଣ କର୍ମା ବେଲେ କେତେ ଆସବା? Cos 17 ଆସବା। ତ cos 17 କେ 1 ସାଙ୍ଗେ ଗୁଣନ କଲେ ସେହି ଆମର କେତେ ଆସବା? Cos 17 degree. ତାରପରେ କାଣା ଅଛେ? Cos 17 degree. ତାରପରେ ମାଇନସ୍ ଅଛେ, ଇନୁ ମାଇନସ୍ ଦେମା। ଇହାନି ହରକୁ ଇ ହରରେ ହରିବା, cos 17 ଡିଗ୍ରୀକେ cos 17 degree ଯଦି ଆମେ ହରଣ କର୍ମା ବେଲେ 1 ଆସବା। 1 କେ ଯଦି ଆମେ ଯଦି ଇଟା ସାଙ୍ଗେ ଗୁଣନ କର୍ମା, କାହା ସାଙ୍ଗେ? Sin 17 ସାଙ୍ଗେ, ବେଲେ ସେହି sin 17 ହେବା। ବୁଝିପାରିଲା କି ନାଇଁ ପାରିଲା କହ? ହଉଛେ? ବେଲେ ଦେଖ, cos 17, cos 17 degree ଦୁଇଟା କଟିଗଲା, ହେଲା। ଏତ୍କି କଟିଗଲା ପରେ କେତେ ରହେଲା ଆଉ? Cos 17 degree plus sin 17 degree divided by cos 17 degree minus sin 17 degree, cos 17 ଆସଲା, ଠିକ୍ ଅଛେ, ଓକେ। ଏଟା RHS proved ହେଲା କି ନାଇଁ? ହେ କି ନାଇଁ? ତ ଆମେ କାଣା କରୁଛୁଁ? ଖାଲି ଆମେ A ଜାଗାରେ 45 ଡିଗ୍ରୀ ଦେଖିଛୁଁ ଓ B ଜାଗାରେ 17 ଡିଗ୍ରୀ ନେଇଛୁଁ। ତାପରେ tan A plus B ର ସୂତ୍ର ପକେଇ ନେଇଛୁଁ। Tan A plus B ର ସୂତ୍ର ପକେଇ ସାରିଲା ପରେ ଆପେ ଆପେ ସବୁ ବାହାରି ଯାଉଛି। କାହାର କିଛି ଡାଉଟ୍ ରହେଲା କେଁ ପଚର। ବୁଝିପାରିଲ? ହଁ ସାର୍। ତ 5 ନମ୍ବରର ବିଟ୍ II, second beet କାଣା କହିଛେ? Tan 70 degree equals to cos 25 degree plus sin 25 degree divided by cos 25 degree minus sin 25 degree, ହେଲା। ତ ଆମର cos 70 degree ଯେନ୍ ଅଛେ, cos 70 degree ବୋଇଲେ ତ ଆମର କିଛି ଏନ୍ତା ଭ୍ୟାଲୁ ଅଛେ କେଁ? ଫିଙ୍ଗର ଟିପ୍ସକେ ସୋ କର ତ, ଏନ୍ତା ଥିଲା ଯେନ୍ କିଛି ଅଛେ ଏନ୍ତା? ନାଇଁ ନ। ବୋଇଲେ ଆମେ ଭାଙ୍ଗମା ଯେନ୍ତି ଗୁଟେ ଥିବା, ତାର ଆଗନୁ କାଣା କର୍ମା? ଆମେ LHS ଦେଇନେମା। କେନ୍ଟା? Tan 70 degree. ଏହାନି, ଏଟାକେ ଆମେ ଭାଙ୍ଗି ନେମା। ଭାଙ୍ଗି ନେମା କାଣା କି tan A plus B ର ସୂତ୍ରଟେ ମିଲିଯିବା ଆମକୁ। ଓଇ tan, ଯେନ୍ ଆମର ଏନ୍ତା ଗୁଟେ ଅଙ୍କଟେ ଆସୁଥିବା, ଯେନ୍ଥିରେ କିଛି କିନି ମୂଲ୍ୟ ଥିବା, ଯେନ୍ତା କି 45 ଡିଗ୍ରୀ, 45 ଡିଗ୍ରୀର ମୂଲ୍ୟଟେ ଅଛି 1 ବୋଲି, ହେନ୍ତା। ତ ଆମେ କାଣା କର୍ମା? ଏଟାକେ tan 45 degree plus 25 degree. ଦେଖ, 5 5 10, 0, 4 2 6, 1 7, ହଉଛେ କି ନି? 75 ଡିଗ୍ରୀ। ତ ଆମେ ଇନ 45 ଏକା କାଁ କରି ନେଇଛୁଁ? ଆମେ 50 ଆଉ 20 ବି ତ 70 ହେଇଥିବା। ତ 50 ଡିଗ୍ରୀ ବୋଲି କିଛି ଅଛେ ନେ? ନାଇଁ ନ। ତ ଯେନ୍ଟା ଗୁଟେ ଭ୍ୟାଲୁଟେ ଥିବା, 90 ଡିଗ୍ରୀ, 45 ଡିଗ୍ରୀ, ହେନ୍ତା ବି ତୁମେ କରିପାର। ବୁଝିପାରିଲ? ଯଦି ଆମେ କରିଥିତା, 90 ଡିଗ୍ରୀନୁ ମାଇନସ୍ କରବାର୍ ପଡ଼ିଥିତା କେତେ? 20 ଡିଗ୍ରୀ। ତ tan A minus B ହେଇଥିତା। ତୁମେ ଯେନ୍ତା କର ହେବା। ତ ଆମର tan A plus B ର ସୂତ୍ର କାଣେ? ସୋର୍ କର, ବାର ବାର କହୁଛେଁ, ଏଟା ତୁମେ ସୋର୍ କରବ ବେଲେ tan A plus B, tan A plus B ର ସୂତ୍ର କାଣେ? Tan A plus tan B divided by 1 minus tan A into tan B, ଏତ୍କି। ତ ଇନୁ ଆମେ କାଣା କଲା? ସୂତ୍ରଟେ ପକାମା, ହେଲା। Tan ତୁମେ A ଜାଗାରେ 45 କେ ଦେଖ ଓ B ଜାଗାରେ 25 କେ। 45 ଜାଗାରେ A ଦେଖ, 25 ଜାଗାରେ B ଦେଖ। ତ ଆମର କାଣା ବାହାରି ଯିବା? Tan 45, tan 25। Okay. ଇ ଭ୍ୟାଲୁ, ଇ ସୂତ୍ର ଇନ ପଡ଼ିବା। Tan A ଜାଗାରେ କେତେ ଲିଖମି କି? 45 ଡିଗ୍ରୀ ଲିଖମି, ପ୍ଲସ୍ B ଜାଗାରେ କେତେ ଲିଖମି? Tan B ଜାଗାରେ tan 25 degree divided by E 1 minus tan A ଜାଗାରେ କେତେ ଲିଖମି? Tan A ଜାଗାରେ 45 ଲିଖମା, tan 45। Tan 45 ହେଲା। ତାପରେ ଆମର କାଣା ଅଛେ? ଇଣ୍ଟୁ A, into ଆମର କେତେ? Tan B, tan B ଜାଗାରେ କେତେ ଲିଖମା? Tan 25 degree. ଠିକ୍ ଅଛେ, କରିପାରବ ହେ ନି? ଏତ୍କି ବାହାର କଲା, କରିପାରବ? ଦେଖ ତ, ଟ୍ରାଏ କର। ଆମେ କାଣା କଲା? ଇନୁ tan 45, tan 45 ର ଭ୍ୟାଲୁ ଜାନିଛୁ ଆମେ ପିଲାମାନେ, କେତେ ଗା? 1 ଏ। Tan 25 ର ହେନ୍ତା କିଛି ନାଇନ, tan 25 degree divided by E 1 minus tan 45 ର ଭ୍ୟାଲୁ କେତେ? 1 ଏ, ଇଣ୍ଟୁ tan 25 ର ଭ୍ୟାଲୁ କିଛି ନାଇନ, tan 25 ଏ। ବୁଝିପାରିଲା? ତାପରେ ଦେଖ, ଏହାନି, ଇଦିର ତଲେ, ବୁଝିପାରିଲ? ଇଦିର ତଲେ କିଛି ନାଇନ ବେଲେ କେତେ ଥିସି? ଯାହାର ତଲେ କିଛି ନାଇଁ ଥିଲେ କେତେ ଥିସି କି? 1 ଟେ ଥିସି। ଏଇଟା କରିକି ବତାମା। 1 ପ୍ଲସ୍, ମତେ tan ଥିଟାର ଭ୍ୟାଲୁ କେତେ କହ ତ? Tan ଥିଟାର ଭ୍ୟାଲୁ କେତେ? Sin theta by cos theta. ତ ହେ ଜାଗାରେ ମୁଇଁ କେତେ ଲେଖି ପାରମି? Tan 25 ଜାଗାରେ sin 25 degree by cos 25 degree, ହେ କି ନି? ଡିଭାଇଡେଡ୍ ବାଇ ଇଟା 1 ମାଇନସ୍ 1 ଇଣ୍ଟୁ tan 25। Tan 25 ଜାଗାରେ ଆମେ କାଣା ଲେଖି ପାରମା? ଦେଖ, ପହଲା ଇଟା ତ ତୁମେ ଜାନିପ, ଇତାର ସାଙ୍ଗେ ଇଟା ଯଦି ଗୁଣନ ହେଲା, 1 ସାଙ୍ଗେ tan 25 ଗୁଣନ ହେଲେ, ସେହି tan 25 ହେ। Tan 25 ର ଭ୍ୟାଲୁ, ଅର୍ଥାତ୍ tan ଥିଟାର ଭ୍ୟାଲୁ କେତେ ଆମେ ଲିଖିଛୁ ହାନି, କେତେ ଲିଖିଛୁ ଦେଖ, sin theta, sin theta ଜାଗାରେ 25 degree divided by cos 25 degree। ବୁଝିହେଲା? ଇକ୍ୱାଲ୍ସ ଟୁ, ଯେନ୍ ମାନେ ଲେଖି, ଏତ୍କି ଲେଖିନ ଟିକେ, ତାପରେ ନେ ହେ ଜାଗା ଆଗକେ ଲିଖମା। ଦେଖ, ଏତ୍କି ଥିଲା ଆମର, ତ ଇଥିର୍ ତଲେ କିଛି ନାଇନ, ଯେନ୍ଟା କି ଅଧା ଲୋକ୍ ଗନ୍ଧଲେଇ ହେସନ୍। ଇଥିର୍ ତଲେ କିଛି ନାଇନ ବୋଇଲେ 1 ଅଛେ, ଇଥିର୍ ତଲେ କିଛି ନାଇନ ବୋଇଲେ 1 ଅଛେ। ତ ଉପର ଧାଡ଼ିକେ ଦେଖ, ଇ 1 ସାଙ୍ଗେ ଆମେ cos 25 କେ ଯଦି ଲସାଗୁ କର୍ମା, 1 ଓ cos 25 ର ଭ୍ୟାଲୁ କେତେ ଆସ୍ବା କି? Cos 25 degree. ତ cos 25 ଡିଗ୍ରୀ ହେ, ହରକୁ ହରରେ ହରିବା, ଇ 1ଟା ବି ହର ହେ, cos 25ଟା ବି ହର ହେ, ହେଲା। ହେ ଦୁଇଥିର୍ ଯଦି ଆମେ କାଣା କର୍ମା, ଇ ଦୁଇଥିର୍ ଯଦି 1 ଇଣ୍ଟୁ cos 25 କଲେ, ଇନୁ କେତେ ଆସ୍ବା ଆମର? Cos 25 ଦେଲେ ଇନୁ ଫିର୍ cos 25 ହେବା, ସମାନ 0 ହେବା, ବୁଝିପାରିଲ? କିନ୍ତୁ କେତେ ଆସୁଛେ? 25 ଆସୁଛେ, cos 25। ତ ହେ cos 25 କେ 1 ଥି ଗୁଣନ କଲେ ସେହି cos 25 degree ଆସ୍ବା, ପ୍ଲସ୍ ଏହାନି cos 25 କେ cos 25, cos 25, cos 25, cos 25 କେ cos 25 ସମାନ 0, କେତେ? 1 ଆସ୍ଲା। 1 କେ ଆମର sin 25 ଥି ଗୁଣନ କଲେ କେତେ ଆସ୍ବା? Sin 25 degree. ବୁଝି ହଉଛି କି ନି? 25 ଡିଗ୍ରୀ। ଇ ଡିଭାଇଡେଡ୍ ବାଇ ଅଛେ, ହୋଲ୍ ଡିଭାଇଡେଡ୍ ବାଇ। ହେନ୍ତା ଫେର୍ ଇନୁ ଆମର କାଣା କଲା? 1 ଓ cos 25 ର ଲସାଗୁ ନେମା, ଫେର୍ ଯେନ୍ତା ଲିଖା ହେଇଛେ, ହେନ୍ତେ ସମାନ ହେ ତ, କିଛି ଉପର ତଲେ ହେଇଛେ। ତ ଆମର କାଣା ହେଇଛେ? ଇନୁ ଲସାଗୁ କେତେ ଆସିଯିବା? Cos 25 degree. Cos 25 degree କେ 1 ଥି କଲେ ଫେର୍ କେତେ ଆସବା? ସେଇ cos 25 degree. Cos 25 degree କେ 1 ଥି ଗୁଣନ କଲେ cos 25 degree minus, ଏହାନି କାଣା? Cos 25 କେ cos 25 ଥି କଲେ 1 ଆସବା, 1 କେ ଆମେ sin 25 ଥି ଗୁଣନ କଲେ ସେହି sin 25 degree ହେଲା। ତ ବୋଥ୍ ସାଇଡ୍ ନୁ କାଣା ସମାନ ଅଛି ଦେଖ, ଇନୁ cos 25, ଇନୁ cos 25 degree କାଟିନୁ, ହେଲା। ତ କାଟିନେଲେ ଆମର କେତେ ବଞ୍ଚିଲା? ଆଉ ଉପରେ cos 25 degree minus sin 25 degree divided by cos 25 degree minus sin 25 degree. I think ଏତ୍କି ପ୍ରମାଣ କରବାର୍ ଲାଗି ଆମକୁ କହିଲେ। ହଁ, okay. RHS, LHS equals to RHS proved ହେଲା। ଏତ୍କି ଆମକୁ ପ୍ରମାଣ କରବାର୍ ଲାଗି କହିଥିଲା, ହେ କି ନି? ତ ଆଶା କରୁଛେଁ, ତୁମେମାନେ ଯେତ୍କି ନମ୍ବର ବି ବତାନି, ଭଲ୍ ଭାବେ ବୁଝି ପାରିଥିବ, କାରଣ ସମ୍ବଲପୁରୀ ଭାଷାରେ ପୁରା ଗୁଟ୍ ଗୁଟ୍ କରି ବୁଝା ହେଇଛି। ଯଦି ବି ନା ବୁଝିପାରି, ଫିର୍ କମେଣ୍ଟ କରିକି କହ, ଫିର୍ ବୁଝାମା। ଆଉ ସମ୍ବଲପୁରୀ ଭାଷାରେ ମ୍ୟାଥ୍ ଓ ଇଂଲିଶ ଯେନ୍ମାନେ ବିଲକୁଲ ନାଇଁ ଜାନବା, ଇ ଚ୍ୟାନେଲ୍ ସେମାନଙ୍କର ଲାଗି ବରଦାନ ଦେଲା ପରି ଭାବିନିଅ, କାରଣ ଆମେ ଛୋଟ ଛୋଟ ଜିନିଷକେ ବି ବତଉଛୁଁ ଓ ସମ୍ବଲପୁରୀ ଭାଷା ମାଧ୍ୟମରେ ବତଉଛୁଁ। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବା ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍କେ ପ୍ରେସ୍ କରିନିଅ ଓ ରେଗୁଲାର ୱାଚ୍ କର। ପରୀକ୍ଷା ତକ୍ ଯଦି ଯେନ୍ମାନେ ଦେଖିନେଲ, I guarantee ଇଟ୍, ଯେନ୍ମାନେ 60-70% ଦର୍ଶନ ଆନମି ବୋଲୁଛ, ସେ ଛୁଆମାନେ 80-85% ସିଓର ଆନବ ଓ 80-85% ବାଲେ 90 ପ୍ଲସ୍ କ୍ରସ୍ କରବ, ଇଟା ମୋର୍ ଗ୍ୟାରେଣ୍ଟି ଏ। କାରଣ ଅଲରେଡ଼ି 2 ବରଷ ରେଜଲ୍ଟ ହେନ୍ତା ରହୁଛେ, 90, 91, 90.5, 90.5 ହେନ୍ତା ସମଥିଙ୍ଗ ଛୁଆମାନେ ମାର୍କ ଆନୁଛନ୍, ଆଉ ତୁମର୍ ମାନଙ୍କର ବି ଆସ୍ବା। ତ ଭିଡ଼ିଓ ଏତ୍କି ତ ଦେଖିଥିବା ଲାଗି ବହୁତ ବହୁତ ଧନ୍ୟବାଦ। ଭଗବାନ କରୁନ୍ ତୁମର ଦିନ ମଙ୍ଗଳମୟ ହଉ। ଜୟ କୋଶଲ, ଜୟ ଭାରତ।